ନାଇଁ ଛାଡ଼ତି ଗୋ। କାଁ ହେଲା? ଇନକେ ଯେ ଆସଲେ ମୋର ମନ୍ଦିରକେ, ତାକର ହିସାବ କିତାବ ଦେଇକିରି ଯାସନ୍। ବଏଲେ? ତମର ନାଗା ଟିକେ ଦେଇକିରି ଯ। ମୁଇଁ ନାଗା? ହଏ। ମୋର୍ ନାଗା ତମକୁ ଦେଲେ ତୁମେ ତୁମର ନାଁ ଦେବ କେଁ? ହେନ୍ତା ନାଇଁ ରେ ମା। ହଁ? ତମର ନାଁ କାଁ ଯଦି କହିଦେବ। ହଏ ଗୋ। ମୋର ମନ୍ଦିର ଥି ପାନ୍ ଢାଲି ଦେମି। ସତେ କାଏଁ? ହଏ ଗୋ। ମାମୁଁ ଗୋ। ଓ। ବେଲେ ତୁମେ ଇନୁ ପୂଜାରୀ ହେଇଛ? ଏ ମା, ମୁଇଁ ନକଲି ପୂଜାରୀ। ସତେ କାଏଁ? ଭଟାଟା। ହେନ୍ତା କାଏଁ? ମୁଇଁ ରାତି କରସି ଆର୍ ଦିନେ ଶୁଇସି। ଆହା। ହଏ। ମାମୁଁ ଗୋ। ଓ। ବେଲେ ମୋର୍ ନାଁ ଥି ପାଏନ୍ ଗଡ଼େ ରୁକି ଦେବ। ହଁ। ଭଲ୍ ହେଇକରି ଥାଉ ବୋଲି। ଏ ମା, ହେନ୍ତା ନଥିବ ସବୁବେଲେ। ଏନ୍ତା ନଥିବି? ଏନ୍ତା ନ। ବେଲେ ମୋର୍ ନାଗା କହିଦେମି। ହଏ। ବେଲେ ମାମୁଁ ଗୋ। ଓ। କେନ୍ ଯୁଗର୍ ନାଗା ଶୁନବ? କେନ୍ ଯୁଗରଟା? ହଏ ଗୋ। ଇ ଯୁଗରଟା କହିଦିଅ। ଇ କଲି ଯୁଗରଟା? ହଏ ଗୋ। ଗୋଦା ପଇସା କଲି ଯୁଗରଟା କାଁ କରୁଛୁ ରେ ତୁଇ? ତେତୟା ଯୁଗରଟା ବୋଲ। ତେତୟା ଯୁଗରଟା କହେବୁ? ହଏ ଗୋ ମାମୁଁ। ମତେ କେନ୍ତା ହେବା କି ଜାନଛି। ମାମୁଁ ଗୋ। ଓ! ମୋର୍ ନାଗା ଶୁନବ? ହଏ। ଆରେ ହଇ ଗୋ, ଶୁନ ଗୋ, ଶୁନ ଗୋ, ମୋର୍ ଢୁନିଆ ପିନା। ମାମୁଁ ଗୋ। ହଁ। ଆରେ ହଇ ଗୋ, ଶୁନ ଗୋ, ଶୁନ ଗୋ, ମୋର୍ ରସିଆ ପିଲା। କହ ଗୋ, କହ ଗୋ, କହ ଗୋ, ମୋର୍ କସି ମଇଲା। ଯା ମରି ଯା। କେନ୍ତା ହଉଛି ଦେଖ ତ। ମାମୁଁ ଗୋ, ଇ ମୋର୍ ନାଗା କହିଦେମି। କହିଦେ। ଇ ମୋର୍ ନାଗା କହିଦେମି। ବେସେଗି ଦେ। ଇ ତୋର ମନେ ଥିଲେ ହେଲା ଗୋ। ହଏ, ହଏ। ଆରେ ହଇ ଗୋ, ଶୁନ ଗୋ, ଶୁନ ଗୋ, ମୋର୍ ରସିଆ ପିଲା। ଶୁନମି, ଶୁନମି। ଆରେ ହଇ ଗୋ, ହଇ ଗୋ, ଶୁନ ଗୋ, ମୋର୍ ଢୁଲିଆ ପିଲା। ଶିସ୍। ଆରେ ହଇ ଗୋ, ଶୁନ ଗୋ, ଶୁନ ଗୋ, ମୋର୍ ଢୁଲିଆ ପିଲା। ଆରେ ହଇ ଗୋ, ଶୁନ ଗୋ, ଶୁନ ଗୋ, ମୋର୍ ରସିଆ ପିଲା। ଆରେ ହଇ ଗୋ, ଶୁନ ଗୋ, ଶୁନ ଗୋ, ମୋର୍ ଢୁଲିଆ ପିଲା। ଆରେ ହଇ ଗୋ, ଶୁନ ଗୋ, ଶୁନ ଗୋ, ମୋର୍ ରସିଆ ପିଲା। ଇ ମୋର୍ ନାଗା କହିଦେମି, ଇ ମୋର୍ ନାଗା କହିଦେମି, ଇ ମୋର୍ ନାଗା କହିଦେମି। ଇ ତୋର ମନେ ଥିଲେ ହେଲା ଗୋ। ହଇ ଗୋ, ଶୁନ ଗୋ, ଶୁନ ଗୋ, ମୋର୍ ଢୁଲିଆ ପିଲା। ହଇ ଗୋ, ଶୁନ ଗୋ, ଶୁନ ଗୋ, ମୋର୍ ଢୁଲିଆ ପିଲା। ହଇ ଗୋ, ଶୁନ ଗୋ, ଶୁନ ଗୋ, ମୋର୍ ଢୁଲିଆ ପିଲା। କାଁ ହେଲା ହୋ? କେ ରେ ଦୁଆରେ ପିଟିନି ଭାତ? ନେ ବୁଆ ଗୋ। କେ ଦୁଆରେ ପିଟିନି ଭାତ? ସତେ? ଏବେ କାହିଁ ଗଲା ମଝିର ଦାନ୍ତ? ଭାଙ୍ଗଲା ବେଲେ ତୋର ଦାନ୍ତ ଟା। ତମରଟା ମେଲା ହେଇଛେ ପରେ। ନାଇଁ ଗୋ, ମୋର୍ ଦାନ୍ତ ଅଛେ। ମଝିଟା ଗୋ। ଇ ମାମୁଁ। ଓ! ବେଲେ ଇ ଦାନ୍ତର ମଝି ଫେର୍ ଦାନ୍ତ ଥିସି? ହେଟା ନି ଫେରକା ହେଇଛେ କାଁ? ହେଟା ବ୍ରଶ କରି କରି। ହେଟା ଯେନ୍ ଖାସ ଘିଚି ଘିଚି କେନ୍ତା ଗଲି ଯାସି। ଆଗୋ ହେଟା ବ୍ରଶ କରି କରି ହେନ୍ତା ହେଇଛେ। ମାମୁଁ। ଏ ହେ, ଦୁଆରେ ପିଟିନି ଭାତ। ହଇ ଗୋ। ଏବେ କାହିଁ ଗଲା ମଝିର ଦାନ୍ତ? ଯା ମରି ଯା। ତୋର ଘଏ ତାମାରୁତେ ଲାଥ ଗୋ ଚପ୍ କରାତି। ଯୋଉ ଲାଗି ଯୋଉ ଦରଗୁଡ଼ାକେ, ଯୋଉ ଲାଗି ଯୋଉ ପାଂସରାକେ, ତାର ଚପ୍, ତାର ଚପ୍, ତାର ଚପ୍, ତାର ଚପ୍, ତାର ଚପ୍। ପେଚ୍ ବଜାଉଛେ। ଏ ହେ, ଦୁଆରେ ପିଟିନି ଭାତ। ହଇ ଗୋ। ଏବେ କାହିଁ ଗଲା ମଝିର ଦାନ୍ତ? ତୋର ଘଏ ତାମାରୁତେ ଲାଥ ଗୋ ଚପ୍ କରାତି। ଏ ହେ, ପାନ୍ ଡଲା ପୁରା ପୁନି ପତର ଟେବୁଲ ଉପରେ କିନା। ସତୀ। ପାନ୍ ଡଲା ପୁରା ପୁନି ପତର ଟେବୁଲ ଉପରେ କିନା। ହଇ ଗୋ। ତମର ଏନ୍ତା ଚୁଟକୁ ଚୁଟା ହଏ ଗୋ ତୁତି। କାଇଁ ହେଲା ଗୋ? ତମର ଏନ୍ତା ଚୁଟକୁ ଚୁଟା ହଏ ଗୋ ତୁତି। କାଇଁ ହେଲା ଗୋ? ଲାଇନ ମାଇଲା ଦେମି ସିନା ପଏସା। କାହାକେ? ଲାଇନ ମାଇଲା ଦେମି ସିନା ପଏସା। ଏ ବ, ତୋତେ ଫେର୍ ଲାଇନ ମାରବେ? ତମେ ଖା ମାରତ ବୋଲେ ଦେତି ବୋଲୁଛେ। ପଲା ମା ପର କୁହା ମାଖନ। କାଁ ହବା ଗୋ? ଇ ତୁଇ ଭୁସ୍କା ବଡ଼ ପେଟୁକେ କେ ଲାଇନ ମାରବା ରେ? ଛି, ମା ପର ଅସୁର ମୁହାଁ। ବୋଲେ ପସନ୍ଦ ନି କରବାର୍। ମୋରଟା ଅଛି। ତମର ସାମାନ ଗନ୍ଧୁଥିବା ଦେନେ। ଆଗୋ ମାମୁ। ଓ! ଆଗୋ ମାମୁ ଗୋ। ହଁ। ତୁଇ ବିହା ହେଇଛୁ। ହଁ। ଆଉ ମୁଇଁ ବିହା ହେଲା ମାଏଝି ମତେ ଲାଇନ ମାରବୁ ଅଛୁ। ହେଟା ତ ବଢ଼ିଆ ହେବା ଗୋ। ତୋର ଟୁଣେ ଭୋଗ ନି ପଡ଼େ। ବିହା ହେଲାଟା। ତୁଇ ଛାଏ କରି ନି ମରୁ। ବିହା ହେଲାଟା ସେଟିଂ କର ବୋଲେ ଡାଉଟ୍ ନି କରବାର ଅଛି କି ନି? ଆଗୋ। ଓ! ମୋର କାଏଁ ଘଏତା ନାଇଁ ନା ଯେ ମୁଇଁ ତତେ ଘଏତା କରୁଛେଁ ଇଟା। ନା, ଘଏତା ଥିଲେ ତାର ବେଶୀ ଲମିଥିସନ୍ ହେଟା। ସତେ କାଁ? ହଁ। ବେଲେ ତୁମର ଲୁଡ଼ି ମହୁଲା ଲମିଥିବେ। Yes, Yes, Yes. ଆମର ମାଲପଡ଼ା ଥି ନି ଲମ୍ବାର। ମା ଗୋ, ଝଗା ଝୁଗ ନା ନି କହନ, ଗାଁ ଦେଖେଇଦେମି ଗାଁ କହ। ସତେ କାଁ?